ଆଜ୍ ଶୁକ୍ରବାରର ବ୍ରେକିଂ ନ୍ୟୁଜରେ ଆପଣଙ୍କୁ ସ୍ୱାଗତ। ବରଗଡ଼ ଜିଲ୍ଲା ଭଟଲି ବ୍ଲକରୁ ଆସିଛେ ବଡ଼ଟେ ଖବର। ଭଟଲି ବ୍ଲକରେ ଶହ ଶହ ଚାଷୀ ଇଲେକ୍ଟ୍ରିକ ଅଫିସନୁ ସ୍ମାର୍ଟ ମିଟର ଫିକି କଲେ ଟାଟା ପାୱାରର କଡ଼ା ବିରୋଧ। ଭଟଲି ବ୍ଲକର 16ଟା ପଞ୍ଚାୟତର 85ଟା ଗାଁର ହଜାର ହଜାର ଘରମାନକେ ଆଉ ଚାଷ ଲାଗି ବ୍ୟବହାର ହେଉଥିବାର ଇଲେକ୍ଟ୍ରିକ ସ୍ମାର୍ଟ ମିଟର ଖୁଲି ଟାଟା ପାୱାର ଅଫିସନେ ଘୁଚେଇ ଦେଇଛନ୍ ଶହ ଶହ ଚାଷୀ। ପହେଲା ଭଟଲିର ମାଉସୀ ମନ୍ଦିର ରଥଦାଣ୍ଡ ପଡ଼ିଆନେ ସଭା କଲା ପରେ ନିଜର ନିଜର ମିଟର ଧରି ବାଇକ ରେଲି କରି ସଭେ ଟାଟା ପାୱାର ଅଫିସ ପହଞ୍ଚିଥିଲେ। ଅଫିସ ବନ୍ଦ ଥିବାର ଲାଗି ଗେଟ୍ ବନ୍ଦ ଥିଲା। ଗୁଡ଼ାତୁ ମିଟର ଅଫିସ ଭିତରେ ଫିକି ନେଇଛନ୍ ବେଲକେ ବାକି ସବୁ ମିଟର ଗେଟ୍ ବାଟେ ଗଦେଇ 300 ୟୁନିଟ ଘରମାନକର ଇଲେକ୍ଟ୍ରିକ ବିଲ୍ ଆଉ ଚାଷ ଲାଗି ବ୍ୟବହାର ହେଉଥିବାର ଇଲେକ୍ଟ୍ରିକ ଜଳସେଚନ ହିସାବେ ଦେବାର ଲାଗି ଦାବି କରିଛନ୍। ମାନଙ୍କର ଜାଗା, ଯେନ୍ ଜାଗାକେ ନେଇକରି ଆମେ ଗର୍ବ କରସୁଁ, ଏଟା ଭଟଲିର ଜାଗା। ସାରା ପଶ୍ଚିମ ଓଡ଼ିଶାର ଦଧି ବାମନକେ ବିଶ୍ୱାସ କରୁଥିବା ସାଧାରଣ ଜନତା, ନ୍ୟାୟକେ ଆଶା କରୁଥିବା ସାଧାରଣ କୃଷକ, ଆଜି ଆମେ ଏକତ୍ରିତ ହେଇଛୁ ବିଦ୍ୟୁତ ପ୍ରତି ଯେନ୍ ଅନ୍ୟାୟ ହେଇଛେ, ସେ ଅନ୍ୟାୟକେ ପ୍ରତିବାଦ କରବାର ଲାଗି। ପ୍ରିୟ ବନ୍ଧୁଗଣ, ଇଲେକ୍ଟ୍ରିକକେ ନେଇକରି ଅନେକ ସଭା ସମିତି ହେଇଛେ, ଆନ୍ଦୋଳନ ହେଇଛେ, ଦାବିପତ୍ର ଦେଇଛୁ, ଆଲୋଚନା ହେଇଛେ, ସରକାର ପରିବର୍ତ୍ତନ ବି ହେଇଛେ, କିନ୍ତୁ ଆମର ଭାଗ୍ୟରେ ପରିବର୍ତ୍ତନ ନାଇଁ ହୋଇ। ଆମେ ଯେନୁ ଥିଲା, ବର୍ତ୍ତମାନ ସେ ଜାଗାରେ ଅଛୁ। ଆଜି ବି ସେ ଇଲେକ୍ଟ୍ରିକ ମିଟର ଯେତ୍କି ରେଟ୍ ଆସବାର କଥା, ସେ ଇଲେକ୍ଟ୍ରିକ ମିଟରରେ ସେ ପ୍ରକାର ରେଟ୍ ଆସୁଛେ। ତ ତେଣୁ କରିକରି ବନ୍ଧୁଗଣ, ଗଲା କିଛି ଦିନ ହେଲାନ ବରଗଡ଼ ଅଞ୍ଚଳରେ ଗାଁ ଗାଁ ଲୋକ ମାତି ଗଲେନ, ସ୍ମାର୍ଟ ମିଟରରେ ଆମେ ଘରର ବିଜଲୀ ବିଲ୍ ହଉ କି ଜମିର ବିଜଲୀ ବିଲ୍ ହଉ, ଆଉ ନାଇଁ ଦଉଁ ବୋଲିକରି। ତାହାକେ ନେଇକରି ଗାଁ ମାନକେ ବି ଆନ୍ଦୋଳନ ହଉଛେ, ସାଙ୍ଗଠନିକ ଭାବରେ ଆଜି ଆମର ବାଗି ବ୍ଲକ ସ୍ତରରେ ବି ଆନ୍ଦୋଳନ ହଉଛେ। ମୁଇଁ ଆପଣମାନଙ୍କୁ ଦୁଇ ଚାରିଟା ଜିନିଷ ସୂଚନା ଦେବାର ଲାଗି ଚାହିଁମି। ଆପଣମାନେ ଜାଣିଛନ୍, ଇଲେକ୍ଟ୍ରିକ ଆନ୍ଦୋଳନ ଯେନ୍ ଦିନ ଇଲେକ୍ଟ୍ରିକ ଲାଗଲା, ସେଇ ଦିନ ଆନ୍ଦୋଳନ ସଂଗଠିତ ଭାବରେ ବିଭିନ୍ନ ପର୍ଯ୍ୟାୟ ଦେଇକରି, ବିଭିନ୍ନ ସଂଗଠନ ମାଧ୍ୟମ ଦେଇକରି ହେତେ ଲାଗିଛେ। ଆଜି ଆମେ ଏନ୍ତା ଗୁଟେ ଅବସ୍ଥାକେ ପହଞ୍ଚିଛୁ ଯେ ବରଗଡ଼ ଜିଲ୍ଲାରେ ଅନେକ ଗୁଡ଼ିଏ ସଂଗଠନ ଇଲେକ୍ଟ୍ରିକର ମୁଦ୍ଦାକେ ସାମ୍ନାକେ ଆନିଛନ୍। ଇଲେକ୍ଟ୍ରିକର ଶୋଷଣ ବେଲେ କାଣା, ଆପଣମାନେ ସମସ୍ତେ ଜାଣିଛନ୍ ଆଜ୍ଞା, ଇଲେକ୍ଟ୍ରିକଟା ଗୁଟେ ସମୟରେ ସରକାରର ଥିଲା, ପରବର୍ତ୍ତୀ ସମୟରେ ୱେସ୍କୋ, ଗ୍ରିଡକୋ କରିକରି ଗୁଟେ ପ୍ରାଇଭେଟ କମ୍ପାନୀକେ ଦେଇ ଦିଆ ହେଲା। ଏବେ ଯେନ୍ କମ୍ପାନୀ ନେଇଛେ ସମ୍ପୂର୍ଣ୍ଣ ଭାବରେ ପ୍ରାଇଭେଟ, କିନ୍ତୁ ଆପଣମାନେ ବୁଝୁନ୍, ଇତାର ଯେ ଚେୟାରମ୍ୟାନ ଅଛନ୍, ସେ ହଉଛନ୍ ଓଡ଼ିଶାର ଯେ ଆପଣଙ୍କର ଚିଫ ସେକ୍ରେଟାରୀ ରହିବେ, ତାଙ୍କର ଚେୟାରମ୍ୟାନ। ତାର ଅର୍ଥ ହଉଛେ, ଇଟା ଯେନ୍ ପ୍ରାଇଭେଟାଇଜେସନ ବୋଲିକରି କହୁଛନ୍ ଆଜ୍ଞା, ତାର ସେୟାର ହଉଛେ 51%, 49%ର ସେୟାର ଓଡ଼ିଶା ସରକାରର ବି ଅଛି। ତାର ଅର୍ଥ ସେମି ଗଭର୍ଣ୍ଣମେଣ୍ଟ ଚାଲିଛି, କିଛି ସରକାରୀ, କିଛି ବେସରକାରୀ ହିସାବରେ। ଆଜି ଯେତେବେଲେ ଆମେ ଏଇ ଜାଗାରେ ଆଲୋଚନା କରୁଛୁ, ମିଟର ଦେଇଛନ୍, ସ୍ମାର୍ଟ ମିଟର, ଆଗରୁ ଯେନ୍ ମିଟର ଥିଲା, ସେ ମିଟରରେ ଯେନ୍ ବିଲ୍ ଆସୁଥିଲା, ତାର ଅପେକ୍ଷା ଏଥିରେ ଅଧିକ ବିଲ୍ ଆସୁଛି। ସାରା ଭାରତ ବର୍ଷରେ ଛଅଟା ରାଜ୍ୟରେ ଚାଷ କ୍ଷେତ୍ରରେ ବ୍ୟବହୃତ ଇଲେକ୍ଟ୍ରିକ ବିଲ୍ ନାଇଁ ନେବାର। କେନୁ 500 ଟଙ୍କା, କେନୁ 200 ଟଙ୍କା ନଉଥିବାର ବେଲେ, ଆଜି ଆମେ ଯଦି ବରଗଡ଼ ଜିଲ୍ଲାକେ ଦେଖମା, ଏକରେ ଜମିକେ ପାଖାପାଖି 1000 ଟଙ୍କା ଯଦି ମାସକୁ ନାଇଁ ଦେଲେ, ଆମେ ଚାଷ କରି ନାଇଁ ପାରବାର୍। ଆମେ ମାନେ ନେଇକରି ଗଲା କିଛି ଦିନ ହେଲା ଡିବେଟ୍ କଲୁ, ପୂର୍ବତନ ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକକୁ ଯାଇକରି ଭେଟଲୁ, ଏବେ ଯେ ମୁଖ୍ୟମନ୍ତ୍ରୀ ଅଛନ୍ ତାହାକୁ ଯାଇକରି ଭେଟଲୁ, ଏବେ ଯେ ବିଧାୟକ ଅଛନ୍ ଭଟଲିର ତାହାକୁ ଦାବିପତ୍ର ଦେଲୁ, ଆଗରୁ ବି ଯେ ବିଧାୟକ ମନ୍ତ୍ରୀ ଥିଲେ ତାହାକୁ ବି ଦାବିପତ୍ର ଦେଇଥିଲୁ, ଜିଲ୍ଲାପାଳ ସହିତ ଆଲୋଚନା ବି କରିଛୁ। ଆପଣମାନେ ଶୁଣିଲେ ଆଶ୍ଚର୍ଯ୍ୟ ହେଇଯିବେ, 15,000 ଚାଷୀ ଲେଖିକରି ଦେଲୁ ଯେ ଇଲେକ୍ଟ୍ରିକ ବିଲ୍ ଆମେ ଦେଇପାରିବୁ ନାହିଁ, ଆପଣଙ୍କର ଯେନ୍ ଘରର ବିଲ୍ ଆମେ ଦେଇପାରିବୁ ନାହିଁ ବୋଲିକରି। ତାର ପରବର୍ତ୍ତୀ ସମୟରେ ବି ଅନେକ ପ୍ରକାର ଆମେ ଏଜିଟ୍ କରିଛୁ, ବିରୋଧ କରିଛୁ। କିନ୍ତୁ ଆଜି ଯେନ୍ ଆମେ ଭିନ୍ନ ରୂପରେ ବିରୋଧ କରିଛୁ, ଆପଣମାନେ ଦେଖିଥିବେ, କେନ୍ଦପାଲି ଗୁଟେ ଗାଁ ବରଗଡ଼ ଜିଲ୍ଲାର, ବରଗଡ଼ ବ୍ଲକର, ସେମାନଙ୍କର ଗାଁକେ ଇଲେକ୍ଟ୍ରିକ ବିଲ୍ ଅସୁଲ ନାଁରେ ବିନା କହିକରି ବୋର୍ଡ ମାରିକରି ମହିଳାମାନେ ଥିଲେ ଘର ଭିତରକେ ଢୁକି ଗଲେ ଇଲେକ୍ଟ୍ରିକ କର୍ମଚାରୀମାନେ। ଗାଁର ଲୋକମାନେ ଅସନ୍ତୋଷ ହେଲେ, ମୋବାଇଲ ସେ ମେସେଜ ଲେଖିଲେ, ଇଲେକ୍ଟ୍ରିକ ବିଲ୍ ନାଁରେ ଘରକେ ଢୁକୁଛନ୍, ଚପଲ ମାରିଛନ୍, କାଣା କର୍ମା? ଯେନ୍ ଲୋକମାନେ ମେସେଜ ଶୁଣଲେ, ଦେଖିଲେ, ସେମାନେ କହିଲେ ତାକୁ ବାନ୍ଧ। ଆଉ ଗଲା ଶନିବାର ଦିନ ଆପଣମାନେ ଦେଖିଥିବେ, ତାକୁ ବାନ୍ଧିକରି ରଖିଲେ ସେ ଅଫିସର ମାନଙ୍କୁ। ଆଉ 12 ବଜେ ନିଷ୍ପତ୍ତି କଲେ, ସବୁ ମିଟର ହିଟ ଆଉ ଫିରେଇ ଦେମା ବୋଲିକରି। ଆମକୁ ଫୋନ କଲେ, ବିଶିପାଲି ଗ୍ରିଡ୍‌କେ ଧରିକରି ଆଇଲେ, 300 ମିଟର ତାକର ଗାଁର ଖୋଲିକରି ଫିରେଇ ଦେଲେ। ତାର ପରବର୍ତ୍ତୀ ସମୟରେ ପାଖର ଗାଁନୁ ବି ଫିରାଲେ। ତାପରେ ନେଇକରି ଗୁଟେ ଗାଁ ପରେ ଗୁଟେ ଗାଁ ଯେତେବେଳେ ଚର୍ଚ୍ଚା ହେଲା, ଭେଡ଼େନ ବ୍ଲକରେ ଗଲା, ରବିବାର ଦିନ ମିଟିଂ ବସିଥିଲେ, ସେମାନେ ବି ଆମେ କାର୍ଯ୍ୟକ୍ରମ କରମୁ ବୋଲି ନିଷ୍ପତ୍ତି କଲେ। ଭଟଲି ବ୍ଲକରେ ମଙ୍ଗଳବାର ଦିନ ବସଲେ, ଆପଣମାନେ ଆଜି ନିଷ୍ପତ୍ତି କରିଛନ୍। ଗାଇସିଲେଟ ବ୍ଲକରେ ହେବା ଦିନ ମିଟିଂ ବସବେ, ନିଷ୍ପତ୍ତି କରିଛନ୍ ମିଟର ଫିରାମୁ ବୋଲିକରି। ଏନ୍ତା ଗୁଟେ ସ୍ଥିତି ଯେତେବେଲେ ଜୁଏ ଜଲଲା ବାଗି ହେଲା, ଜିଲ୍ଲା ପ୍ରଶାସନ ତରଫରୁ ଯିଏ ଏସପି ମହାନ୍ତି ବାବୁ ଅଛନ୍, ଆଡିସନାଲ ଏସପି, ସେ ନିଜେ ମଙ୍ଗଳବାର ଦିନ ପ୍ରଥମ କରିକରି ସୋହେଲାରେ ଗୁଟେ ମିଟିଂ ଡାକଲେ। ମିଟିଂରେ କହେଲେ, ଅନ୍ୟ ଯଦି କିଛି ପନ୍ଥା ଅଛି ଆପଣମାନେ କରୁନ୍, ଅନ୍ତତଃ ମିଟର ଟିକେ ନାଇଁ ଫିରଉନ୍। କିନ୍ତୁ ଚାଷୀମାନେ କହେଲେ, ମିଟର ଫିରାମୁ ଆଜ୍ଞା, ଇ ହିସାବରେ ଆମେ ବିଲ୍ ଦେଇ ନାଇଁ ପାରୁ। ଘଟଣାକ୍ରମରେ ଯେନ୍ ବଚସା ହେଲା, ଇଲେକ୍ଟ୍ରିକ ବାଲାକେ ଯେନ୍ ଆମର ଦାବି, ବିଦ୍ୟୁତ ମାଗଣା ଦିଅ, ଆମର ଦାବି, ଆମର ଦାବି, ନ୍ୟାଯ୍ୟ ଦାବି, ସରକାର ତୁମେ ମାନି ନିଅ। ଆମ ରାସ୍ତାଘାଟରେ ଲଢ଼େଇ ହେବ, ଆମ ରାସ୍ତାଘାଟରେ ଲଢ଼େଇ ହେବ। ଲଢ଼େଇ ଆମର ଏକତା ଜିନ୍ଦାବାଦ। ଜଳସେଚନ ଆଧାର ବିଦ୍ୟୁତ ବିଲ୍ ନିଅ, ଆମର ଦାବି। ଜଳସେଚନ ଆଧାର ବିଦ୍ୟୁତ ବିଲ୍ ନିଅ, ଆମର ଦାବି। ଆମର ଦାବି, ନ୍ୟାଯ୍ୟ ଦାବି, ସରକାର ତୁମେ ମାନି ନିଅ। ଆମର ଲଢ଼େଇ, ଆମର ଏକତା ଜିନ୍ଦାବାଦ। ସମସ୍ତଙ୍କୁ ଧନ୍ୟବାଦ। ବନ୍ଧୁଗଣ, ଗଲା କିଛି ଦିନ ହେଲାନ ବରଗଡ଼ ଅଞ୍ଚଳରେ ଗାଁ ଗାଁ ଲୋକ ମାତି ଗଲେନ, ସ୍ମାର୍ଟ ମିଟରରେ ଆମେ ଘରର ବିଜଲି ବିଲ୍ ହଉ କି ଜମିର ବିଜଲି ବିଲ୍ ହଉ, ଆଉ ନାଇଁ ଦଉ ବୋଲିକରି। ତାହାକେ ନେଇକରି ଗାଁ ମାନକେ ବି ଆନ୍ଦୋଳନ ହଉଛେ, ସାଙ୍ଗଠନିକ ଭାବରେ ଆଜି ଆମର ବାଗି ବ୍ଲକ ସ୍ତରରେ ବି ଆନ୍ଦୋଳନ ହଉଛେ। ମୁଇଁ ଆପଣମାନଙ୍କୁ ଦୁଇ ଚାରିଟା ଜିନିଷ ସୂଚନା ଦେବାର ଲାଗି ଚାହିଁମି। ଆପଣମାନେ ଜାଣିଛନ୍, ଇଲେକ୍ଟ୍ରି ଆନ୍ଦୋଳନ ଯେନ୍ ଦିନ ଇଲେକ୍ଟ୍ରି ଲାଗଲା, ସେଇ ଦିନୁ ଆନ୍ଦୋଳନ ସଂଗଠିତ ଭାବରେ ବିଭିନ୍ନ ପର୍ଯ୍ୟାୟ ଦେଇକରି, ବିଭିନ୍ନ ସଂଗଠନ ମାଧ୍ୟମ ଦେଇକରି ହେତେ ଲାଗିଛି। ଆଜି ଆମେ ଏନ୍ତା ଗୁଟେ ଅବସ୍ଥାକେ ପହଞ୍ଚିଛୁ ଯେ ବରଗଡ଼ ଜିଲ୍ଲାରେ ଅନେକ ଗୁଡ଼ିଏ ସଂଗଠନ ଇଲେକ୍ଟ୍ରିର ମୁଦ୍ଦାକେ ସାମ୍ନାକେ ଆନିଛନ୍। ବହୁତ ଆନ୍ଦୋଳନ ହେଇଛେ, ଆଉ ଆମେ ଇଲେକ୍ଟ୍ରିକେ ସବୁବେଲେ ଆମେ ଆନ୍ଦୋଳନ କରି ଆମେ ଇଲେକ୍ଟ୍ରିକ ଆମେ ଦେଇଛୁ। ଯେତେବେଲେ ବି 5000, 7000, 8000 ଯେତେବେଲେ ବି କରା ହଉଥିଲା, ଆମେ ତାଙ୍କ ସାଙ୍ଗେ ବସିକିରି ଆନ୍ଦୋଳନ କରି ବି ଆମେ କରୋନା ସମୟରେ ଆମେ 17 ଲୋକ ଆମେ ଆରେଷ୍ଟ ହେଇଛୁ ଆମେ। ତାହେଲେ ଆମେ ସରକାରକେ ଆମେ ଖାତିର ନାଇଁ କରି, ତ ଇ ଯେନ୍ ଚାଷୀ ମାନଙ୍କର ଉପରେ ଯେନ୍ ଜୁଲୁମ ଯେନ୍ କରା ହଉଛେ, ଆମର ଟାଟା ପାୱାର ଯେନ୍ ବିଜେଡି ସରକାର ଯେନ୍ ଥିଲା, 24 ବର୍ଷ ଚୁକ୍ତି କଲେ, ଟାଟା ପାୱାର ଚୁକ୍ତି କଲେ ଯେ ପ୍ରତ୍ୟେକ ଚାଷୀ ମାନଙ୍କର ଲାଗି କେତେ ସ୍ମାର୍ଟ ମିଟର ବସଲା, ଘରେ ସ୍ମାର୍ଟ ମିଟର ବସଲା, ତ କାହାର ହଉଛେ 5000, କାହାର ହଉଛେ 7000, କାହାର ହଉଛେ 30,000 ଲେଖା ଦବ। ତ ଆମେ ଚାଷୀର, ଆମେ ସରକାରର ନାଗରିକ ହଉ କି ନୁହଁ? ଆମେ ସରକାରକେ ଭୋଟ ଦେଇକରି ଆମେ ଜିତେଇଛୁ ବୋଲେ ଜିତି, ଯଦି ଆମର ଚାଷୀ ପ୍ରତି ସରକାରର ସମବେଦନା ଯଦି ନେଲ, ଏନ୍ତା ସରକାରକେ ଆଗାମୀ ଦିନରେ ଆମେ ଉପରେ କରି ବିକି ଦେବା। ଆମର ଚାଷୀମାନଙ୍କର ଯେନ୍ ସରକାର ଯେ ଅଛେ, ଯଦି ଚାଷୀମାନଙ୍କର ହୃଦୟ ଯେନ୍ ନାଇଁ ଚିହ୍ନବାର୍, ତ ଚାଷୀ ନାଇଁ କାନ୍ଦୁଛେ, ଗୋଟେ ଗୋଟେ ମିଟର ଗୋଟେ ଗୋଟେ ଘରେ ଯେନ୍ ବସିଛେ, ସେମାନେ ଆମର ଚାଷୀମାନେ କେତେ ଦୁଃଖ ଦରଦରେ କାଟା ହଉଛେ 30,000 କାଟା। ଅଲିସା ଫେନ୍ସି, ଥାନା ଛକ୍, ବରଗଡ଼। ଇନୁ ସବୁ ପ୍ରକାରର ଚୁଡ଼ି, ଯେନ୍ତା କି ଦୁଇ ପଟିଆ, ଚାର୍ ପଟିଆ, ଛଅ ପଟିଆ, 12 ପଟିଆ, ଫେନ୍ସି ଚୁଡ଼ି, ଦୁଲହନ ଚୁଡ଼ି, ମେଟାଲ ଚୁଡ଼ି, ଭେଲଭେଟ ଚୁଡ଼ି, ଫେନ୍ସି ଜୁଏଲାରୀରେ ମଙ୍ଗଳସୂତ୍ର, ରାନୀହାର, ମଥାମଣି, ଚେନ୍, ହାର, ଫେନ୍ସି କାନଫୁଲ, ନାକଫୁଲ, ପାୟଲ, ଗୋଡ଼ମୁଦି, କସମେଟିକରେ fair and lovely, Pond's, Lakme, Garnier, blue heaven ଆଦି ବ୍ରାଣ୍ଡେଡ୍ କମ୍ପାନୀର foundation, face powder, face wash, CC cream, BB cream, makeup kit, nail polish, ଛୁଆକର ଖେଲନା, ଛତା ସାଙ୍ଗେ ଆଉ ବି ବହୁତ ଜିନିଷ ଡିସକାଉଣ୍ଟ ରେଟ୍‌ରେ ମିଲୁଛେ।